ହେଲୁ ସୁଖେ? କାଁ ହେଲୁ? କିଏ ପିଲା? ଆର୍ କିଏ ସେ ମାମୁର୍ ବୁଆନ ବାହାହେଇଛି। କିଏ? ମାମୁର୍ ବୁଆନ ବାହାହେଇଛି। ଆରେ ମାମୁର୍ ବୁହେନ କେ ମାଝି ବଲସନ୍ କେ? କାଁ ସେ ବଲବି? ମାମୁର୍ ବୁହେନ କେ ମାଉସୀ ବଲବୁ। ମାଉସୀ? ହଁ। ମୁଇଁ ଯେ ମାଝି ବୋଲି ସତ ହଉଥିନି ନୁ। ସାତଟା ହାଲି ଦେଲ? କେନ୍ଟା? ମାଇ ଘର କେ। ହଏ। କାଇଁ ଗଲେ ମାଇ ଘରେ? ହଁ। ନାଇଁ ଆନି ଦେଇ, ତମକୁ କାଇଁ ପଠେଇଥିଲି? ଯାଇଥିଲୁ ତୋର ମାଇ ଘର କେ। କାଇଁ ହେଲା ସେ? ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ। ଦେଇଥିବେ, କେନ୍ତା ବ୍ୟବହାର ଦେଲେ କହ? କେନ୍ତା ବ୍ୟବହାର ଦେଲେ? ନାଇଁ କହନ ପିଲା। କେନ୍ତା? ଖାଲି ତୋର ନାଁ ଧରି ଦେନୁ, ବାବୁ ପଠେଇଛନ୍ ବୋଲି ଦେନୁ। କେନ୍ତା କଲେ? ଘରକେ ଧରି ନେଲେ। ଆର୍ କେନ୍ତା କଲେ? ପଲଙ୍କରେ ବସେଇ ଦେଲେ। ଆର୍ କେନ୍ତା କଲେ? ଯେନ୍ ପ୍ରକାର ଟିଫିନ ଦେଇ ବସଲେ ନି କହନ ପିଲା। ଟିଫିନ ଦେଇଛୁ? କାଁ ଟିଫିନ? ଖାଲି ପୁରୀ ଆର୍ ତରକାରୀ। ବୋଲେ ତୁଇ କେତେ ଖାଇଲୁ? 2 କେଜି। ଆର୍ ଦୁତି? 2 କୁଇଣ୍ଟାଲ। ଟିକେ ଲୋଭୀଟା ଛୁଆ କଲେ ଗଣ୍ଠେଇ ବସିଥିବେ। ବୁଆ କୁଇଣ୍ଟାଲ ବାଟେ ଘିଚୁଛେ ରେ। ଆଁ? କୁଇଣ୍ଟାଲ ବାଟେ ଘିଚୁଛେ, ବୁଢ଼ୀ ହେଲା ଗଲେ। ଦୁତି ଘରେ କାଇଁ ଗଲେ? ଆର୍ ତୋର ଦୁତି। କାଇଁ ହେଲା? ମୁଇଁ ଦେଖିଲି ଖାଇଲା, ଖାଇଲା ଆର୍ ଗଣ୍ଠେଇ ବସଲା। ହଁ। ମୁଇଁ ଦେଖିଲି ଆଗ ଦୁତି, ଚାଲ ଚଉଁ ବଇନି, ବୁଆ ତାର 33 ତ ଲକ୍, ଲକ୍ କଲା। ମୁଇଁ ଜୀବ ଥିଲେ ସ୍ୱର୍ଗ ପାଇଗୋ ମାଜା ଡାହି। ବଇନି ଆର୍ ମୁଇଁ ଫେରା। ବୋଲେ ଦୁତି ଘରକେ ଛାଡ଼ି କରି ତୁଇ ପଲେଇ ଆଇଛୁ। ହଁ, ମୋର୍ ଜୀବନ ଥିଲେ। ଆର୍ ମୋର୍ ଦୁତି କେନେ କାଣା ହେଇଗଲା, ମୁଇଁ କେନ୍ତା କରମି? ମୋର୍ କାଁ ଯିବାର, ତୋର ଦୁତି କେନେ କାଣା ହେବା ଯେ? ତୋର୍ କିଛି ନି ଯାଏ? ମୋର୍ କାଁ ଯିବା? ହେତିଲି ସାଙ୍ଗେ ବଟେ ଥିଲି ତତେ। ହଏ, ହଏ, ହଏ। ଆଁ? ମନେ ବୁଝଉଛୁ। ହେତିଲି ସାଙ୍ଗେ ବଟେ ଥିଲି କେଁ? ତୁଇ ମାହାଜି ପାବୁ ଆର୍ ମୋର୍ ଜୀବନ ଯିବା। କାଁ ହେଲା? ତୁଇ ମାହାଜି ପାବୁ ଆର୍ ମୋର୍ ଜୀବନ ଯିବା। ବୋଲେ ତୁଇ ହୁସିଆର ବୋ। କାଲକେ ମାହାଜିକେ ଭାଗ କରୁ ବୋଲେ ତୁଇ ହଁ କରବୁ? କେନ୍ ବାଟେ ଗଲ, କାଣା କଲ, ମୁଇଁ କେନ୍ତା କରି ଯାସି ଇଟା, ଇ ଅନ୍ଧାର ଇଟା? ବୁଆ, ତୁଇ ଏଡ଼େ ହେଲୁନ, ରାସ୍ତା ନାଇଁ ଦେଖବା। ଆରେ ବାବୁ, ଛୋଟ ବେଲେ ମାମୁ ଘରକେ ମୁଇଁ ଯାଇଥିଲି। ଏଭେ ଗଲିନ ଯେ ଦେଖମି କେଁ? ଯେ ଗୁଟେ କଥା କା ବାବୁ। କାଁ ହେଲା? ମୁଇଁ ରାସ୍ତା ଦେଖବାଟା ଦେଖିଛି। ହଁ। ଦିନ ଉଲି ହେଲେ ଯାତି ବୁଆ, ରାତି ଟିକେ ମୋର୍ ଦୃଷ୍ଟି ନି ପଡ଼ବାର୍ ନ ଏବେ। ଦେଖି ନି ପାରୁ? ରାତି ଟିକେ ମୋର୍ ସାଙ୍ଗର ପରେ ଗଛ ଖୁଟ ପଲେଇ ଗଲେନ ଆରୁ। ବୋଲେ କେନ୍ତା କର୍ମା, ଲାଇଟ୍ ରଖିଛୁ? ଲାଇଟ୍ ଗୁଟେ ଏଥର ଘିନିଛେଁ। ଲାଇଟ୍ ଘିନିଛୁ? 180 ଟଙ୍କା ଦେଇଛେଁ। ବୋଲେ ଆନ୍, ଧରିକିରି ଯିମା, ଆନ୍। ଧରିକିରି ଯିମା, ଜଲଦି ଆନ୍। ଆନ୍। କାଣା ଇଟା? ଲାଇଟ୍। ଇଥର ଘିନିଛେଁ। ଆମର ଗ୍ୟାସ ସିଲିଣ୍ଡର ନେ। ଆଁ? ନରେନ୍ଦ୍ର ମୋଦି ଦେଖ ନୂଆ କମ୍ପାନୀଟେ ବାହାର କରୁଛେ, ବୁଆ, ଚାର ବ୍ୟାଟେରୀ ରେ। କାଁ କମ୍ପାନୀର ଲାଇଟ୍ ଇଟା? ଦେଖ ରେ, ଲେଖା ହେଇଛେ। କାଣା ଲେଖା ହେଇଛେ? ଇଟା ଲେଖା ହେଇଛେ ସମସଙ୍ଗ। କାଣା, କାଣା, କାଣା? ସମସଙ୍ଗ। ହେଇ! ଇଂଲିଶ ୱାର୍ଡ କହୁଛେ ମାନେ ଇଂଲିଶ ୱାର୍ଡ କହିଯାଇଛୁନ୍ କି? ଲେଖା ହେଇଛେ? ଇଟା ତ ଲେଖା ହେଇଛେ ସାମସଙ୍ଗ। ଓ, ମୁଇଁ ସେ ଉପରର ଅକ୍ଷର କରି ପଢୁଛେ, ତଲରଟାକେ ନି ପଢ। ବୋଲେ ଇଟା ସୁଇଚ୍ କେନ୍ତା ଜଲାମି? ଏନ୍ତା କରି ଧରଲୁ। ଜଲାମି କେନ୍ତା କରି? ଏନ୍ତା କରି ଧରଲୁ। ଜଲା। ଦେଖ, ଜଲଲା। ଜଲୁଛେ କି ନି? ଜଲୁଛେ, ଲିମାମି କେନ୍ତା କରି ହେଟା? ଠିକ୍ ଅଛେ, ଚାଲ, ଜଲା। ଆଚ୍ଛା, ଚାଲ। ଏ ପିଲା, ଚାଲ, ମୁଇଁ ପଚାରିମି, ଚାଲ। ଦେଖ ତ, ଦେଖ, ମୋର୍ ଫୋକସ୍ ପଡୁଛେ କାଁ, ଦେଖ। ଫୋକସ୍ ନେ ସେ ଫୋକସ୍। ଇଟା ସବ୍ ଲେଡିଜ ହେ। ଇଟା ମୋର୍ ଜେଣ୍ଟସ ପାର୍ଟି। ଇଟା ଲେଡିଜ। ଏ ପିଲା, ଏ ପିଲା, ଖାଇଛୁ ଅଛେ ଦେଖ, ପଲେ ପଲେ। ଖାଇଛୁ ଅଛେ ଦେଖ। ଚାଲ। ଓ ମାଇ ଗଡ୍। କାଣା ପଡ଼ିଛେ ବାଟେ ଇଟା? ଓ ମାଇ ଗଡ୍। ଆରେ ବାବୁ, କାଣା ପଡ଼ିଛେ ଦେଖ ଆଗ ପହେଲା। ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଁ ବୋ? କାଁ ହେଲା? ଆଁ? କାଣା ଇଟା? ସେ ମନ୍ଦିର ପ୍ରତିଷ୍ଠା କରିଛନ୍ ଯେ, ଇନେ ସେ ନଙ୍ଗଲା ଗୁଡ଼ି କରିଛନ୍ ବାଟେ ବାଟେ। କାଁ ଗୁଡ଼ି? ମଙ୍ଗଲା ଗୁଡ଼ି। ମଙ୍ଗଲା ଗୁଡ଼ି? ହଏ। ଆମର ଦୁତି ଆସିକରି ନାଇଁ ପଡ଼ି ତ ଇନେ। ଦୁତି କାହିଁ ଆବା ଏତେ ରାତି? ଆରେ ବାବୁ, ଛୁଆକୁ ଛାଡ଼ିକିରି ପଳେଇଥିଲେ। ଛୁଆମାନେ ଲୁରୁଥିବେ ବୋଲି ଆସିକରି ପଡ଼ିଯାଇଛନ୍। ରାତି ରାତ ଆସିକରି ପଡ଼ିଛନ୍ କେତେ। ଏ ବୁଆ, ବୁଆ, ଜିଭ୍ ଲା ଲା କଲାନ ଯେ ରେ। ଦେଖ ତ ଦେଖ। ଏ ମା ନଙ୍ଗଲା, ନଙ୍ଗଲା। କିଏ? ଦୁତି ପଡ଼ିଛନ୍? ହେଁ? ବୋଲେ ଉଠାବୁ ଯା। ସଜନୀ, ବାବୁ ଆସଲେ ନ, ଉଠ ବୋଲବୁ ଯା। ସଜନୀ? ବାବୁ ଆସଲେ ନ, ଉଠ ବୋଲବୁ ଯା। ବୁଡ଼ାଲୁ, ଗୋଡ଼ ଫାଲୁ ଯା। କାଁ ବଏଲେ? ମୁସୁନେ କରବା। ନାଇଁ ଉଠବା? ବିଲକୁଲ ନାଇଁ। କାଁ ବଏଲେ ଉଠାଲୁ ତୁଇ? ହଏ କି ବାବୁ, ନନି ଆଇଲେ ଉଠ। ବୋଲେ ହେଟା ବାବୁ ଆର୍ ମୁଇଁ ନନି କେଁ? ହେଟା ବାବୁ ଆର୍ ମୁଇଁ ନନି? ତୋର ବୁଝବାରଟା ଭୁଲ। ସଜନୀ ବାବୁ ଆସଲେନ, ଉଠ ବୋଲିଥିତୁ। ହେନ୍ତା ବୋଇଲି ତାହେଲେ। ଚାଲ ଉଠାମା ଧର। ହଇ କି ଦୂତୀ ସଜନୀ ଗୋ। କାଁ ହେଲା, କାନ୍ଦୁଛନ୍? କାଁ ହେଲା ଗୋ? କାଁ ହେଲା କହ, ତୁମ ପର ନି କାନ୍ଦ, କାଁ ହେଲା କାନ୍ଦୁଛ? ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ଅନେକ ପ୍ରକାରେ ବୁଝାଇ କହେଲି, ଅନେକ ପ୍ରକାରେ ବୁଝାଇ କହେଲି, ତୁମର ମାଇ ବଏଲା ନାଇଁ, ନାଇଁ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ଆନନ୍ଦ ପରେ କାହିଁ ଯାଇଥିଲା, ଇ କଥା ଶୁଣି ଧାଇଁ ସେ ଆସିଲା। ଆନନ୍ଦ ପରେ କାହିଁ ଯାଇଥିଲା, ଇ କଥା ଶୁଣି ଧାଇଁ ସେ ଆସିଲା। କେତେ କେତେ ପିଟି ଦେଲା ଗୋ କନେଇ, ତୁମର ବୁଲା ଗଲି ମୁଇଁ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ନା ଗୋ ବାବୁ, ତୁମର ମାଇ କେତେ ମନାଲି, କେତେ ବୁଝାଲି, ତୁମର ମାଇ ବିଲକୁଲ ନାଇଁ ଯାଏ ବୋଇଲେ, ମୁଟେ ନାଇଁ ବୋଇଲେ। ନା ଗୋ ବାବୁ, ତମକୁ କହି ପଠେଇଛନ୍, ତୁମେ ଯିବ। ହଏ, ତମକୁ କହି ପଠେଇଛନ୍। ବୋଲେ ମତେ ଯଦି କହି ପଠେଇ ତୁମେ ଯିବ, ମୁଇଁ ଯିମି ମାଇ ଘର୍। ଆଗ ତମେ ଯିବ। ମୋର୍ ମାଇ ଘର୍ ନିକେ ମୁଇଁ ଯିମି ଯୋ। ତୁମେ ଯିବ, ମୁଇଁ ଯାଉଛେ। ଯା, ତମକୁ ଯଦି ପଠେଇଥିଲି, ତମକୁ ଯଦି ପିଟିଛନ୍, ହେ ପରିଶୋଧ ସିଓର ନେମି ମୁଇଁ। ଯ ତୁମେ ଯ, ମୋର୍ ମାଇ ଘର୍ ନିକେ ମୁଇଁ ନିଜେ ଯିମି ଯ। ଯା ରେ କୁହା, ତୋର୍ ହାତେ କେନେ ଭାଷା ସିଝବା ଯେ। ସଖା, ମାଇ ଘରେ କହି ପଠେଇଛନ୍, ମାଇ ଘର୍ ନିକେ ଆମେ ଯିମା। ଆମେ ଯାଇଥିଲେ ଏତେ ବେଲ। ଆୟ, ଚାଲ ଯିମା ଚାଲ। ସେଥିଲାଗି ନିଜର ବୁଦ୍ଧି ଠାକୁର ଆର୍ ପରର ବୁଦ୍ଧି କୁକୁର ବଲସନ୍। ପରର ଆଖି ବାଟ ନି। ସତ୍ କଥା, ନିଜେ ଯାଇଥିଲେ ଆମର କାମଟା କେତେବେଲୁ ହାସଲ ହେଇତା। ହେଥିର୍ କଥାରେ କହେସନ୍ ରେ ବାବୁ, ନିଜ କାମ ନିଜ ନ କଲେ ତାକୁ ନ